ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯେତ୍କି ମୋର୍ ସାଙ୍ଗେ ନୂଆ ପନ୍ନା ଯୋଡ଼େଇଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ନୂଆ ଭିଡ଼ିଓକେ ସ୍ୱାଗତ। ଆଉ ସମସ୍ତେ ଭଲରେ ଥିବେ ବୋଲି ମୁଇଁ ଆଶା କରୁଛେଁ ନୂଆ ବରଷରେ। ବାକି ଆମେ ଭଲରେ ନାଇଁନ, ଆଉ ମୁଇଁ ସେଥିର୍ଲାଗି କିଛି ବି ବ୍ଲଗ୍ ନାଇଁ ଛାଡ଼ି, ଆଉ ଭିଡ଼ିଓରେ କିଛି ସେୟାର କରି ନାଇଁ ପାରେ ଆପଣମାନଙ୍କର ସାଙ୍ଗେ ଯେନ୍ଟା ବି ହେଇଛେ। ଆଉ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ସୀମା ନି ଆଏବା। ପାକେଟ୍ କେ? ଭାତ୍। ଘାଣ୍ଟ ଜଲଦି। ଭାତ୍ ଚାଲାନ। Invented. କାଣା? ଚୁଡ଼ା ସିମିଆ ଉପମା। ଉପମା ନାଇଁ ଗା। କାଁ କହେମି ଏଟା? ପଙ୍ଖି ଦି କାଟି ଦେସି ଗୁଟେ। ଚୁଡ଼ା ସିମିଆ ବନ୍ଦ କରିଦେତି। ଚୁଡ଼ା ସିମିଆ ଉପମା। କାଁଟା ଓଟା? ଚୁଡ଼ା ସିମିଆ ଉପମା। ଚାଚି! କାଁ ବୋଇଲ? ତୋର ୱାସର ଫାଟି ଫୁଟା ଯାଇଛେ। କିଏ କହେଲା? ହଁ, ମୋର୍ ୱାସର ଫାଟିଛେ କାଁ? ମୋର୍ ଦେହ ୱାସର ଲାଗିଛେ? ହେ ଗୋ, ଗ୍ୟାସର ୱାସର ଟିକେ ଟିକେ। ତମେ ତ କହୁଛ ତମର ୱାସର ଫାଟିଛେ କାଁ ବୋଲି। ହିଟା ସୋ। କେନ୍ଟା ଏଟା? ପଏଣ୍ଟଟା ଚେକ୍ କର। ୟୁଟ୍ୟୁବରେ ଦେଖିଦେଲା, ହେଟା ଯାଇକରି ଭାଷଣ ମାରୁଛେ। ହେଁ? କେନ୍ତା ୱାସର ଫାଟିଥିବା ହେଇଥିଲେ ହେନ୍ତା। ୱାସର ଏଟା ଫାଟିଥିଲା, ଏଟା ସେଟା ଅଲଗାଟା ଆନିଛନ୍ ଯେ ଏଟା ଘାଏ ଘାଏ ଏନ୍ତା ହେସି। ଗମ୍ ଗୁରସ୍ ରଖିଦେଇଥା, ପିଇମି। କାଁ? ପିଇମି ଟିକେ ରଖିଦେଇଥା। ଏଇ, ଏତ୍କି ତ ଦେମି ଫେର୍ ଏଟା କାଁ ହେ? ଦେଖା, ଦେଖା ଇଆଡ଼େ। ଚୁଡ଼ା ନି ଦିଅ? ପକାବାର, ଚିନ୍ତା ନା କର। ତୁମକୁ କିଏ ବନେ ଶିଖେଇଛେ ଏଇ ଡିଶ୍? ଡିଶ୍, ଡିଶ୍ मैंने सिखाया, मैंने। ଏନ୍ତା ଡିଶ୍ କାହିଁ ଶିଖିଛ? क्यों? खा कर तो देखना कैसा लगेगा। रुक, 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 ଏତେ ବେଲେ ପାନି ନି ଦେ। କାଇଁ ହବ ଥିଲା ଆହୁରି? ହବ, ଚୁଡ଼ା ହେତ୍କି ଟିକେ ବତରିବା ଯେ। ଚଞ୍ଚଳ ଗରମ ଗରମ ଖାଲି ଖାଇ ଦେଖବୁ। ଏଠି ଖାଲି କାଜୁ କିସମିସ ଟିକେ ଦରକାର, ବୁଝିଲୁ? ଏନି ପଇସା ଦିଅ। ନାଇଁ, ନାଇଁ, ପଇସା ନାଇଁ ନା। କାଜୁ କିସମିସ ଟିକେ ଖାଲି ଦରକାର। ଏଇଟା ଫୁଟୁଥିବା, ଏଇଟା ପକାତେଲ୍ ଯିବା। ଚା ପିଇମି। ମାଇ ଆନିଛେ ଚା। କେନ୍ ଚାଚି? ଚାଚି ନୁହେଁ। ହେଲା, ଏଥି ପଡ଼ବା ତାର୍ ପରେ ଚିନି। ଏତ୍କି ଚିନି ଅଛେ ଲାଗ୍ବା। ଗ୍ୟାସ୍ ଫାଟିଗଲା। ସବୁ ଦେଇଦେଲେ ରେ। ସୁଗର କରିଦବ ଲୋକକୁ। ନାଇଁ ଗୋ, କମ୍ ଚିନି ଅଛେ। କେନ୍ତା ରାନ୍ଧୁଛ ଯେ ସବୁ ଚିନି ଦେଇଦେଲ ଦେଖ ତ। ଜଲଦି ଭୋକ୍। ରୋ, ରୋ, ଏଇଟା ଟିକେ ଗରମ ହେଲେ ମୁଇଁ ଏଇଟା ପକାତେଲ୍ ଯିମି। ଏ ଦେଖ, ସିମିଆ ଟିକେ ବିଲବା କିନି, ଏଇଟା ନି ବିଲେ, ଏଇଟା ଦଉନ୍ ସରି ବିଲି ଯିବା। ସିମିଆ ଟିକେ ସିଝବା କିନି। ଟିକେ ଚୁଡ଼ା ଦେ। ବିନ୍ ଧୁଇ କରି। ଏଇଟା ସଫା ଚୁଡ଼ା। ଧୁଇ ଦେଲେ ବିଲି ଯିବା ହେତି। ରଖିଦେ, ତମେ ସନ୍ଧ୍ୟାରେ କିଛି ଗୋଟେ ବନେଇ ଖାଇଦେମି ନହେଲେ। ଏ ଚୁଡ଼ା? ହଁ, ଦୁଇଟା ରଖିଦେ ତ। ଚୁଡ଼ା ଖାଇବ ବୋଲେ ଘିନ୍ମା ରେ ବାବୁ, ଡେଲି ଆନୁଛେ। ଆଜି ସନ୍ଧ୍ୟା କିଛି ଗୋଟେ ଭଲ୍ ବନେଇକି ଖାଇବି। ଏତେ ଦିଅ, କେତେ ଚୁଡ଼ା ଦେବ, କେତେ ଗୁରସ, କେତେ ଚୁଡ଼ା ଦଉଛ ମା? ଗୁରସ ଖାଉଛ ଅମୁଲ 3। ମସ୍ତ ହେଇଛେ ନା? ଭଲ ହେବା ନା ଏଇଟା? ଖାଇ ଦେଖିବୁ ଖାଲି। ଖିରି। ହଁ ତ ଖାଇ ଦେଖିବୁ ଖାଲି। ଚୁଡ଼ା ଖିରି। ଆଉ ଇଟା ମୁଇଁ ବନେଇଛେଁ ଚୁଡ଼ା ଆଉ ସିମିଆ କରି ଖିରି ବାଗି ବନେଇଛେଁ, ମାନେ, ସିମିଆ ଯେନ୍ତା ବନା ହେସି ସେଥି ମୁଇଁ ଚୁଡ଼ା ଗୁଡ଼ା ଦି ବନେଇଛେଁ। ଆର୍ ଆପଣମାନେ ବି ବନେଇକିରି ଖାଇ ଦେଖିବେ, ବହୁତ ବଢ଼ିଆ ଲାଗ୍ବା ଚୁଡ଼ା ରେସିପିଟା, ମାନେ ଚୁଡ଼ା ସିମିଆର। ଆଉ ଭଲ୍ ଲାଗ୍ସି। ଆମର୍ ବାବୁ କାଏଁ ଡିଶ୍ ବନେଇଛ ମା, ଇଟା କେନୁ ଶିଖିଛ ବୋଲିକିରି କହୁଥିଲା। ବାକି ବହୁତ ବଢ଼ିଆ ଲାଗ୍ସି। କେବେ ନାଇଁ ବନେଇ ବେଲେ ଆପଣମାନେ ବନେଇକିରି ନିଶ୍ଚୟ ଟ୍ରାଏ କରବେ। ଆଉ ପୁରା ଖିରି ଟାଇପ୍ର, ଚୁଡ଼ା ଖିରି ଯେନ୍ତା ଲାଗ୍ସି ସେନ୍ତା ଲାଗ୍ସି, କିନ୍ତୁ ସିମିଆ ଟିକେ ପଡ଼ିଥିସି ବୋଲି ଆଉ ଟିକେ ବେଶୀ ଭଲ୍ ଲାଗ୍ସି। ଆଉ ଇଟା ବନେଇ ସାରମି ଆଉ ତାପରେ ମା ପୁଅ ଖାଏମୁ। ଆଜ୍ଞା ଗାଧିକିରି ନି ଆସବାର୍ ତାଲି, ଆଜ୍ଞା ଆଇଲେ ଯେ ଖାଏବେ। ଆଉ ମୁଇଁ ଇଟା ଭିଡ଼ିଓ ଫିଡ଼ିଓ କିଛି ନାଇଁ ଛାଡ଼ୁଥାଇ, ଆଉ ଏନ୍ତା ଅସୁବିଧାଟେ ହେଇଥିଲା ବୋଲି ମୁଇଁ କିଛି ବି ଭ୍ଲଗ୍ ନାଇଁ ଦଉଥାଇ। ଆଉ ଇଟା ମୁଇଁ ଟେଷ୍ଟ କରୁଛେଁ। ବାବୁ କହୁଛେ ଯେ ବନାସି ସେ ନାଇଁ ଖାଏ ବୋଲୁଛେ ଯେ ମୁଇଁ ହସୁଛେଁ। ର ପହେଲା ମୁଇଁ ଚିନି ଲାଗିଛେ କି ନାଇଁ ବୋଲି ଟ୍ରାଏଲ୍ ମାରୁଛେଁ। ଦେଖୁନ୍, ଲାଗିଛେ, ବଢ଼ିଆ ହେଇଛେ ବୋଲଛେ। ଏଟା ବହୁତ ବଢ଼ିଆ ଲାଗୁଛେ। ଏଟା ବାବୁ ଖାଏବା, ଆଉ ତାର୍ ପରେ ମୁଇଁ ମୋର୍ ଲାଗି ବାଢ଼ିକିନା ଖାଇ ସାରଲି କି ମସଲା ବାଟି ବି ପହଞ୍ଚି ଗଲିନ। ଆଉ ଇଟା ଆପଣମାନଙ୍କର ସାଙ୍ଗେ କିଛି ଆଉ ସେୟାର କରି ନାଇଁ ପାରିଲିନ। ଇଟା ଆମର୍ ଇନେ ମସଲା ନାଇଁ ବାଟିଲେ ରନ୍ଧା ବଢ଼ା କରି ନାଇଁ ପାରନ୍, ସବୁ ମସଲା ତୁନ୍ ଖାଏସନ୍ ଇନେ, ଆଉ ସିଲେ ବାଟବାକେ ପଡ଼୍ସି। ଆଉ ଦେଖୁନ୍, ଇଟା ପଲେଇ ଆସ୍ଲିନ ମୁଇଁ ସିଧା ଖାନା ପିନା ଦେବାର୍ ଲାଗି, ଦେଇ ବି ସାରଲିନ। ଆଉ ଏଟା ତରକାରୀ ବନେଇଛେଁ, ଆଉ ଆଲୁ ତରକାରୀ ଆଉ ଟମାଟର ଖଟା ଟିକେ ବନେଇ ଦେଇଛେଁ, ଆଉ ସଲାଡ୍, ଯେ ସଲାଡ୍ କୁରିଟା ବାବୁ ସବୁ ନେଇକିନା ଆବରିକିନା ଖାଉଛେ।